ଜୁହାର, ନମସ୍କାର ଦର୍ଶକ ବନ୍ଧୁ, ଆପଣମାନକୁ ସ୍ୱାଗତ କରୁଛେଁ ମୁଇଁ ପ୍ରସାଦ ମହାଦେବ, ପ୍ରସାଦ ନ୍ୟୁଜ୍ ସୋସିଆଲ ମିଡ଼ିଆକେ। ତ ବନ୍ଧୁଗଣ, 2024ର ଅଭିନନ୍ଦନ, ସ୍ୱାଗତମ, ଆପଣମାନଙ୍କୁ ବହୁତ ବହୁତ ଶୁଭେଚ୍ଛା। ପ୍ରସାଦ ନ୍ୟୁଜ୍ ଶୁଭେଚ୍ଛା ଜଣାଉଛେ, ଆପଣମାନଙ୍କୁ ସ୍ୱାଗତ କରୁଛେ ପ୍ରସାଦ ମହାଦେବ। ତ ବନ୍ଧୁଗଣ, 2024ର ଇଟା ମୋର୍ ଭିଡ଼ିଓ ଏ। ପାରିବାରିକ ସମସ୍ୟା, ଅନ୍ୟାନ୍ୟ ଘରୋଇ ସମସ୍ୟା, ଆପଣମାନେ ତ ଜାନିଛନ୍, କାଣା କହେମି, ସେଥିର୍ଲାଗି ଭିଡ଼ିଓ ବନେଇ ନି ପାରୁଥାଇ ପ୍ରସାଦ ନ୍ୟୁଜ୍ରେ, ତଥା ମୋର୍ ଯେନ୍ ତିନିଟା ଚ୍ୟାନେଲ୍ ଅଛେ, ତିନି ଚ୍ୟାନେଲ୍ରେ ଭିଡ଼ିଓ ମୁଇଁ ଦେଇ ନି ପାରୁଥାଇ। ତ ବନ୍ଧୁଗଣ, ମୁଇଁ ଆଉ କାଣା କହେମି, ସୋସିଆଲ ମିଡ଼ିଆଟା, ୟୁଟ୍ୟୁବଟା, ଯେନ୍ ଫେସବୁକ୍ ଯେନ୍ ଅଛେ, ଇମାନକେ ଭ୍ୟୁ ଦରକାର, ଭ୍ୟୁ ମାନେ କି ଲୋକ୍ ଦେଖବାର୍ କଥା, ମିଲିୟନ୍ସ ମିଲିୟନ୍ସ ଦେଖବାର୍ କଥା, କମ୍ ସେ କମ୍ 2 ଲାଖ, 3 ଲାଖ, ଲାଖେ ହେଲେ ଭ୍ୟୁ ହେଲେ ଗୁଟେ ଗୁଟେ ଭିଡ଼ିଓ ଯାଏତା ବେଲେ ଭଲ୍ ହେତା। ସାରା ଓଡ଼ିଶାବାସୀ, ପଶ୍ଚିମ ଓଡ଼ିଶା ସମସ୍ତଙ୍କୁ ମୁଇଁ ଜୁହାର କରି କରି ଅନୁରୋଧ ନିବେଦନ କରୁଛେଁ, ପ୍ରସାଦ ନ୍ୟୁଜ୍କେ ଭ୍ୟୁ ଦଉନ୍, ଚ୍ୟାନେଲ୍କେ ଆଗକେ ନଉନ୍। ମୁଇଁ ଚେଷ୍ଟା କରମି କି ଭିଡ଼ିଓ ଯେତ୍କି ସମ୍ଭବ ନ୍ୟୁଜ୍ ମାଧ୍ୟମରେ ଯେନ୍ତା କି ନ୍ୟୁଜ୍ ହେଇପାରବା, ସେ ପ୍ରକାର ଭିଡ଼ିଓ ମୁଇଁ ବନାବାର୍କେ ଚେଷ୍ଟା କରମି। କାଁ ହେଲା ଯେ ଭ୍ୟୁ ଆସ୍ଲା ବେଲେ, ଚ୍ୟାନେଲ୍ ବରକସ୍ ହେବା ବେଲେ ତ ନିଶ୍ଚିତ ଭାବରେ କାମ କରବାର୍କେ ଇଚ୍ଛା ହେବା, ଆଉ ଇଟା କୌଣସି ସନ୍ଦେହ ନିନ। ତ ଆପଣମାନେ ଟିକେ ଦେଖୁନ୍, ମୁଇଁ କହୁଛେଁ, ଆର୍ ଆଗରୁ ବି କହିଛେଁ ଯେ ମୁଇଁ ଭୂମିହୀନ ଲୋକ୍, ଜମିବାଡ଼ି ନିନ, ଭୂମିହୀନ ଯେନ୍ଟା କହେସନ୍, କିଛି ନିନ, ଚାକ୍ରି ବାକ୍ରି ନିନ। ତ ବନ୍ଧୁଗଣ, ପ୍ରସାଦ ମହାଦେବ ଭିଡ଼ିଓ ୟୁଟ୍ୟୁବ୍ ଚ୍ୟାନେଲ୍ କମେଡ଼ି ଯେନ୍ ବନାସି, ସେଥିରେ ଯାହା ବି ଅଳ୍ପ ବହୁତ କମ୍ ମଜୁରୀ ବି ନି ପଡ଼େ, ସେଥିରେ ଯେନ୍ ଦୁଇ ପଇସା ମିଲିକରି ଆସୁଛି, ଦୁଇ ଦୁଇଟା ଛୁଆକେ ପଢ଼ଉଛେଁ, ଦୁଇଟା ମେହେଜିକେ ଦେଖୁଛେଁ। ତ ବନ୍ଧୁଗଣ, ଆଉ ଆପଣମାନକେ କାଣା କହେମି, ଇ ନ୍ୟୁଜ୍ ଚ୍ୟାନେଲ୍କେ ହେଲେ ସପୋର୍ଟ କରୁନ୍ ଆର୍ ଭଲ୍ ପାଇବାର୍ ଦଉନ୍ ଯେ ମୁଇଁ ରେଗୁଲାର ଭିଡ଼ିଓ ବନେଇ ପାରମି। କେନେ କାଣା ହଉଛେ, ଧରୁନ୍ ଆମର୍ ପଞ୍ଚାୟତର କଥା ହେଲା କି ବ୍ଲକର କଥା ହେଲା, ଆର୍ ବି ଅନ୍ୟାନ୍ୟ ଜାଗା ଯାଇକରି ମୁଇଁ ମାନେ ନ୍ୟୁଜ୍ ବନାବାର୍କେ ବାଧ୍ୟ ହେମି। ଏଥିରେ ଭ୍ୟୁ ଆସ୍ବା ବେଲେ ନିଶ୍ଚିତ ଭାବରେ ମୁଇଁ ବନାମି। ଭ୍ୟୁ ନି ଆଉଛେ ବୋଲିକରି ମତେ ବି ହଦରା ଲାଗୁଛେ। ଭିଡ଼ିଓ ବନାଲେ କିଛି ଲାଭ୍ ନି ହେଲେ କାଏଁ କରବି? ହେଲେ କାହାର କାମ କବାର୍ କରିଗଲେ, ଦିନ ମଜୁରୀ କରିଗଲେ ବି ଦୁଇ ପଇସା ମିଲବା ବେଲେ ପେଟ୍ ଚଲବା। ଆଉ ହେନ୍ତା ଚଲୁଥିଲି, ହେଲେ ମୋର୍ ଅଣ୍ଟା ଦରଜ ଲାଗି ନି କରିପାରବାର୍। ଆର୍ ମୁଇଁ ଯେତେ ଦୁଃଖେ ଜିଉଛେଁ ଯେ ଆମର୍ ଘରକେ ଆସିକରି ଦେଖଲେ ଜାନିପାରବେ। ଆର୍ ସହଜ କହିଦେଲେ ବେକାର୍ ଏ, ଭାଷଣ ମାରିଦେଲେ ସତ୍ କିହେ ନି କରନ୍, ଲେକିନ୍ ସତ୍ଟା ସତ୍ ଏ, ଧର୍ମଟା ଧର୍ମ ଏ। ତ ବନ୍ଧୁଗଣ, 2024 ମସିହାରେ ତ ଭଲ୍ କରି ଆପଣମାନେ ଦିନ କାଟିଥିବେ ଭଲିଆ ଲାଗୁଛେ, ବହୁତ ମଜା ମସ୍ତି କରିଥିବେ। ହେଲେ ଦୁର୍ଘଟଣା ମାନେ ବି ଘଟସି। ଦୁର୍ଘଟଣା ବହୁତ ଦୁଃଖର କାରଣ ଏ, ଦୁଃଖର କଥା ଏ। ଆଶା କରୁଛେଁ ସମସ୍ତେ ଭଲ୍ ଭାବେ ଥିବେ ଆଉ ଭଲ୍ ହେଇକରି ରହେବେ ବୋଲି, ରହିଥିବେ ବୋଲି ମୁଇଁ ଆଶା କରୁଛେଁ ପ୍ରସାଦ ମହାଦେବ। ତ ଆପଣମାନଙ୍କୁ ସମସ୍ତଙ୍କୁ ବଡ଼ ବଡ଼ଖା ଜୁହାର, ବଡ଼ ଲୋକମାନଙ୍କୁ ଆର୍ ମୋର୍ନୁ ସାନ୍ମାନଙ୍କୁ ମୁଇଁ ସ୍ନେହ ଆଦର ଜନଉଛେଁ। 2024ର ଅଭିନନ୍ଦନ, ସ୍ୱାଗତମ ଆର୍ ବହୁତ ବହୁତ ଶୁଭେଚ୍ଛା। ତ ବନ୍ଧୁଗଣ, ଆଉ ମୁଇଁ କାଣା କହେମି, ଆରୁ ଶେଷେ କଥାକେ, ଆପଣମାନେ ଇ ଚ୍ୟାନେଲ୍କେ ଭଲ୍ ପାଇବାର୍ ଦେଲେ ଭଲ୍ ହେତା। ମୁଇଁ ଆପଣମାନଙ୍କୁ ହାତ୍ ଯୋଡ଼ିକରି ବିନତି କରୁଛେଁ, ନମସ୍କାର କରୁଛେଁ, ପ୍ରଣାମ କରୁଛେଁ, କୋଟି କୋଟି ଜୁହାର କରୁଛେଁ। ଏଥିରେ ଭ୍ୟୁ ଆସୁ, ଭ୍ୟୁ ନି ଆଇଲେ ଭିଡ଼ିଓ ବନେଇକରି ବେକାର ଏ। ମୁଇଁ କହୁଛେଁ ଆପଣମାନକେ, ବିଭିନ୍ନ ଜାଗାକେ ଯାଇକରି ବି ମୁଇଁ ଭିଡ଼ିଓ ବନେଇକରି କେନ୍ କେନ୍ କାଁ କାଁ ସମସ୍ୟା ହଉଛେ, ମୋର୍ ପାରୁ ପର୍ଯ୍ୟନ୍ତ ଯେତ୍କି ମୁଇଁ ଭିଡ଼ିଓ ବନେଇକରି ଦେଖାବାର୍ ଚେଷ୍ଟା କରମି। ଆର୍ ନିଶ୍ଚିତ ଭାବରେ ଚ୍ୟାନେଲ୍ ବରକସ୍ ହେବା ବୋଇଲେ ନିଶ୍ଚିତ ଭାବରେ ଦେଖାବାର୍ ଲାଗି ମତେ କାଁ ଦୁଃଖ ଲାଗୁଛେ? ମୁଇଁ ଦୁଇ ପଇସା ପାଇଯିମି ବୋଇଲେ, ଯେନ ଦୁଇ ପଇସା ମିଲଲେ ପେଟ୍ ଚଲଲେ ଗଲା, ପରିବାର ଚଲଲେ ଗଲା। ମୁଇଁ ଧନ ଲୋଭୀ ନୁହେଁ ସେ ବନ୍ଧୁ, ମତେ ଧନ ସମ୍ପତ୍ତି ଲୋଭ ନାହିଁ। ମୋର୍ ପରିବାର ଗୁଜୁରାଣ ମେଣ୍ଟି ଯାଉ, ଆଉ କର୍ମ ଅନୁସାରେ ଯାହା ହଉ। ଆର୍ ଧନ ପାଗଲ ନାଇଁ ସେ, ମୁଇଁ ପ୍ରେମ ପାଗଲ ଏ। ତ ବନ୍ଧୁଗଣ, ଆଶା କରୁଛେଁ ଆପଣମାନେ ଭଲସେ ଥିବେ, 2024 ମସିହାଟା ଭଲ୍ କରି ମନେଇଥିବେ। ଆଉ ମୁଇଁ କାଣା କହେମି, ଇ ଚ୍ୟାନେଲ୍କେ ସପୋର୍ଟ କରୁନ୍ ଆର୍ ଏଥିରେ ଭ୍ୟୁ ଦଉନ୍, ଯଦ୍ୱାରା କି ମୁଇଁ ଭିଡ଼ିଓ ବନେଇ ପାରମି ଆଉ ଆପଣମାନଙ୍କୁ ପ୍ରସାଦ ନ୍ୟୁଜ୍ ମାଧ୍ୟମରେ ନ୍ୟୁଜ୍ ହିସାବର ଭିଡ଼ିଓମାନେ ଦେଖେଇ ପାରମି। ତ ସମସ୍ତଙ୍କୁ ଆଉ ଥରେ ଦିଲ୍ ସେ ଜୁହାର, 2024ର ଅଭିନନ୍ଦନ, ସ୍ୱାଗତମ, ଅନେକ ଅନେକ ଶୁଭେଚ୍ଛା। ସମସ୍ତଙ୍କୁ ଜୁହାର, ଧନ୍ୟବାଦ।